ଜୁହାର, ଜୟ ମା ସମଲେଇ। ଆଶା କରୁଛେ ସାଙ୍ଗମାନେ ସମସ୍ତେ ବଢ଼ିଆରେ ଥିବେ। ଭିଡିଓଟା ହଉଛେ ସାବିତ୍ରୀ ବ୍ରତର, ତ ସମସ୍ତଙ୍କୁ ହାପି ସାବିତ୍ରୀ ବ୍ରତ। ତ ସାଙ୍ଗମାନେ ଦେଖୁନ୍, ପୂଜା କରବାର ତିଆରି ଚଲୁଛେ। ଚଉଲ୍ ତିନ୍ ପୁଞ୍ଜା ଦେଇ ଦେଇଛେ ମୁଇଁ ରଙ୍ଗୋଲି ଉପରେ, ଆପଣମାନେ ଦେଖି ପାରୁଥିବେ। ଆଉ ଇହାଦେ ଏଇଟା ଖଟଲିକେ ମୁଇଁ ବସେଇ ଦଉଛେ, ଖଟଲିରେ ପୂଜା କର୍ମା। ଆଉ ତାର୍ ପରେ ଦେଖୁନ୍, ଲାଲ୍ କପଡ଼ା ମୁଇଁ ଦର୍ଶେଇ ଦଉଛେ ତାର୍ ତଲେ, ତାର୍ ଉପରେ କିନି ସାବିତ୍ରୀ ସତ୍ୟବାନକେ ବସାମା, ପୂଜା କର୍ମା। ତ ଇହାଦେ ଦେଖୁନ୍, ସାବିତ୍ରୀ ସତ୍ୟବାନକେ ମୁଇଁ ହଲ୍ଦି ପାନିରେ ତାହାକୁ ମୁଇଁ ଧୋଇ ଦଉଛେଁ ଭଲ୍ କରି। ଆଉ ତାର୍ ପରେ ପୁଛି ଦଉଛେଁ ମୁଇଁ କପଡ଼ା ଥି। ଫିର୍ ତାର୍ ପରେ କିନି ସାବିତ୍ରୀ ସତ୍ୟବାନକେ ଇହାଦେକା କପଡ଼ା ପିନ୍ଧେଇ ଦେମା। ଦେଖୁନ୍, ଇହାଦେକା ଏନ୍ତା କରି ମୁଡ଼ି କରି ପିନ୍ଧେଇ ଦଉଛେଁ ମୁଇଁ, ଟିକେ ଲମ୍ବା ହେଇଥିଲା ମୁଡ଼ି ଦଉଛେଁ। ତାର୍ ପରେ କିନି ଯେନ୍ତା କପଡ଼ାଟା ନା ହିଟବା, ହେଥିର୍ ଲାଗି ମୁଇଁ ସୂତା ବାନ୍ଧି ଦଉଛେଁ। ତ ଇ ପ୍ରକାରେ ସାବିତ୍ରୀ ସତ୍ୟବାନକେ କପଡ଼ା ଫପଡ଼ା ପିନ୍ଧେଇକରି ତାର୍ ପରେ ଇହାଦେକା ବସାମା। ତ ପହଲା ଦେଖୁନ୍ କଲସ ମଢ଼ାଲି, ତାର୍ ପରେ ଦିଆ ଜଲେଇକରି ଦିଆକେ ମଢ଼େଇ ଦେମା ଜାଗର। ଫିର୍ ଇହାଦେକା ସାବିତ୍ରୀ ସତ୍ୟବାନକେ ବସେଇଦେଲି। ଫିର୍ ତାର୍ ପରେ ଇହାଦେକା ପହେଲା ପାନି ଛିଟି ଦେଲି, ତାର୍ ପରେ ଗୁରସ୍, ଆଉ ଗଙ୍ଗାଜଲ ପାନି ଦୁଇଟା ଛିଟିକରି ଫିର୍ ଗୁରସ୍, ଆଉ ଇହାଦେକା ଚନ୍ଦନ ଟିକା ଲଗେଇଦେମା, ଚନ୍ଦନ ସିନ୍ଦୁର। ପହେଲା କଲସରେ, ତାପରେ ସାବିତ୍ରୀ ସତ୍ୟବାନକେ, ତାପରେ ଫୁଲ୍ ଚଢ଼େଇଦେମା। ଦେଖୁନ୍, ଇହାଦେକା ଫୁଲ୍ ଚଢ଼େଇ ଦଉଛେଁ। ଇଟା କାଏଁ ଫୁଲ୍ ଯେ ତାର୍ ନାଁ ତ ନାଇଁ ଜାନେ ମୁଇଁ, ବହୁତ ସାରା ଆନିଥିଲି ଫୁଲ୍ଟା। ତ ଫୁଲ୍ ଚଢ଼େଇ ଦେଲି ଇହାଦେକା। ତାପରେ ଇଟା ଚଉଲ୍ ଦିଟା ଛିଟି ଦଉଛେଁ ମୁଇଁ, ଅଲୁଆ ଚଉଲ୍। ଫିର୍ ଯେନ୍ 108ଟା ଚଉଲ୍ ଆଉ ଦୁବଲା ଲଟା ଗନିକରି ରଖିଥିଲା, ତାହାକେ ମୁଇଁ ଚଢ଼େଇ ଦେଲି। ଫିର୍ ଇହାଦେକା ଯେନ୍ ନଡ଼ିଆ, ପଏତା ଆଉ ଗାମୁଛା ଯେନ୍ ରଖିଛେଁ, ସେଟାକେ ଇହାଦେକା ସତ୍ୟବାନ ମୁଇଁ ଚଢ଼େଇ ଦେଲି ଆଉ ଜୁହାର ପାଁ କରିଦେଲି। ଆଉ ଦେଖୁନ୍, ଥାଲି ଗୁଟେ ପାସେ ରଖିଲି, ସେ ଥାଲିରେ ମୁଇଁ କପଡ଼ାକେ ରଖିଦେମି। କାଏଁ ବେଲେ ସେଟା ଖଟଲିଟା ଛୋଟ୍ ହେଇଯାଉଛେ ଆଉ କପଡ଼ାଟା ବଡ଼ଖା, ତ ସାବିତ୍ରୀ ସତ୍ୟବାନ ତୁପେଇ ଯାଉଛନ୍, ତ ସେଥିର୍ ଲାଗି ପାସେ ରଖିଦେଲି। ଆଉ ଦେଖୁନ୍, ଇହାଦେକା ଦିଟା ଫୁଲ୍ ମୁଇଁ ସଜେଇଦେଲି ଖଟଲିଥି। ତାପରେ ଦେଖୁନ୍, ଆରତି କରବାର୍ ଲାଗି ଦିଆ ଜଲେଇ ଦେଲି। ତାର୍ ଆଘନୁ କିନି ଧୂପ୍ ବତୀକେ ଜଲେଇ ଦଉଛେଁ। ଆଉ ଇହାଦେକା ଦେଖୁନ୍, ସାବିତ୍ରୀ ବ୍ରତ କଥାକେ ମୁଇଁ ଚଢ଼େଇ ଦଉଛେଁ ପହେଲା ଇହାଦେକା ଏନ୍ତା। ଧୂପ୍ ବତୀ ଦେଖେଇଦେଲି, ତାପରେ କିନି ଆରତି କରିନେମା। ଏନ୍ତା ପ୍ରକାରେ ପୂଜା କରସିଁ ସାଙ୍ଗମାନେ। ଆଉ ଏଇଟା ଦେଖୁନ୍, ଆରତି କରିଦଉଛେଁ ଇହାଦେକା। ଫିର୍ ତାପରେ ଜୁହାର ପାଁ କରିକରି ଇହାଦେକା ଭୋଗ୍ ଲଗେଇଦେମା। ତ ଦେଖୁନ୍, ଦୁଇଟା ଦାନାରେ ମୁଇଁ ପଞ୍ଚ ପାତ୍ରିରେ ରଖିଛେଁ ଫଲମୂଲ୍, ତାକେ ମୁଇଁ ପ୍ରସାଦ ଛଡ଼େଇଦେଲି ଇହାଦେକା। ତ ପୂଜା ସରଲା। ଆଉ ପ୍ରିନ୍ସିର ନଟଖଟ ଦେଖୁନ୍, ପୂଜା କରଲା ବେଲେ କେନ୍ତା କରୁଥିଲା ସେ। ଫିର୍ ତାପରେ ବରପିପଲ ପିଣ୍ଡିକେ ଯିମା। ତ ସାଙ୍ଗମାନେ, ଘରେ ଇହାଦେକା ସାବିତ୍ରୀ ସତ୍ୟବାନର ପୂଜା ଖତମ ହେଇଗଲା। ଇହାଦେକା ଆମେ ଯିମା ବରପିପଲ ପିଣ୍ଡିକେ ବେଢ଼ା ବୁଲି। ତ ଚାଲୁନ୍, ଆପଣମାନଙ୍କୁ ଦେଖଉଛୁ। हाय गाइस, आज हम लोग जा रहे हैं पेड़ तरफ पूजा करने। हम लोग पूजा करने जा रहे हैं गाइस लोग। Hi guys. ଇଟା ମୁଇଁ ଇହାଦେକା ପୂଜା ସାମାନ ଧରିକିରି ବାହାରୁଛେଁ। ଆଉ ବାଲ୍ଟିନ୍ଟେ ବି ଧରିଛେଁ, ସେଥି ପାନି ଧରିଛେଁ ମୁଇଁ, ସେନ ଢଲାବାର୍ ଲାଗି ପାନି। ତ ଦେଖୁନ୍, ଇହାଦେକା ଉଷା ବି ଆସ୍ଲେ, ତାର୍ ପରେ ଇଟା ଆମେ ଯାଉଛୁଁ। ଯେତ୍କି ଚିଆଁ ମିଆଁ ଆମର୍ ଛୁଆ ଅଛନ୍, ସବୁକୁ ଇଟା ଧରିକିରି ଯାଉଛୁଁ। ଆଉ ବାଦଲ୍ ପାଗ୍ ବି କରୁଥିଲା, ଖରା ତ ନା କରୁଥାଇ, ସେଥିର୍ ଲାଗି ଛୁଆମାନଙ୍କୁ ନେଇଗଲୁ, ନାଇଁ ହେଲେ ନାଇଁ ନୁ କହୁଥିଲୁ ଆମେ। ଲେକିନ୍ ଘରେ କିଏ ନା ଥାଇ, ଆମର୍ ନିନିର୍ ବାପା ବି କାହିଁ ଯାଇଥିଲେ, ତାକର୍ ମିଟିଂ ଥିଲା କେନୁ, ବେଲକେ ଛୁଆମାନଙ୍କୁ ନେଇଯିବ କହିଲେ। ଘଣ୍ଟେ 1.5 ଘଣ୍ଟା ତ ଲାଗି ଯାଏସି ପୂଜା କରୁନ୍ କରୁନ୍, ତ ସେଥିର୍ ଲାଗି ନେଇଗଲି ଛୁଆମାନଙ୍କୁ। ତ ସାଙ୍ଗମାନେ, ଆମେ ପୂଜା ଠାନ୍କେ ପହଞ୍ଚି ଆସିଲୁ। ପାଞ୍ଚ ସାତ ଜଣ ଥିଲେ, ମହାରାଜିନ୍ ମାନେ ଦୁଇ ତିନିଟା ପୂଜା କରୁଥିଲେ। ଆଉ ଥଣ୍ଡା ପାଗ୍ କରୁଥିଲା। ଆଉ ଆମେ ଯେତେବେଲେ ଆଏସୁଁ କିନି ପୂଜା ସାମାନ ଧରିକିରି, ଖାଲି ପାଦେ ହିଁ ଆଏସୁଁ, ଚପଲ ନା ପିନ୍ଧୁ। କିଏ କେନ୍ତା ଚପଲ ବି ପିନ୍ଧସନ୍, ଯାହାର ଯେନ୍ ଇଚ୍ଛା କହ, ବାକି ଆମକୁ ଯେନ୍ଟା ଲାଗ୍ସି ହେଟା କରସୁଁ, ଖାଲି ପାଦେ ହିଁ ଆଏସୁଁ। ତ ଦେଖୁନ୍, ଇ ପୂଜାରେ କିନି କିଛି କାହିଁ ପଚରୁଥିଲେ, କାଣା ପୂଜା କରସ, କେନ୍ତା କିଛି କହିକିରି, ତ ଶୁଣୁନ୍ ଆପଣମାନେ ବି। वट सावित्री व्रत अपने पति की लंबी उम्र के लिए रखा जाता है। सभी सुहागिन स्त्रियां इसको रखती हैं और वट वृक्ष के नीचे पूजा करती हैं और फिर उसके बाद अपने पति का पूजा करके फल ग्रहण करती हैं। ତ ସାଙ୍ଗମାନେ, ଏଟା ପଚରୁଥିଲେ, ଇ ପୂଜା କାଏଁଥିଲେ କରସ, କାହା ଲାଗି କରସ, କେନ୍ତା କହିକିରି, ତ ଏଟା ବତଉଥିଲୁ। ଆଉ ଉଷା ବତଉଥିଲେ ଏଟା କହ ତ। ଆଉ ତାର୍ ପରେ କିନି ଯେନ୍ କିନ୍ଦରୁଛନ୍ ଇହାଦେକା, ଏଟା ଗୁଟେ ମହାରାଜି ନନ୍, ହଲଦିଆ ଶାଢ଼ୀ ପିନ୍ଧଛନ୍, ଯେନ୍ ଚୁନ୍ଦରି ଉଡ଼ିଛନ୍। ଆଉ ଝୁଲାରେ ଇହାଦେକା ଏଟା ଯେନ୍ ଚୁରକି ଉରକି ଯେନ୍ ଚଢ଼ା ହେଇଥିସି କିନି ମା ସାବିତ୍ରୀକେ, ତ ସେଟା ଇହାଦେକା ଜୁଗରଉଛନ୍ ଜନେ, ଆଉ ଜନେ ମହାରାଜି ଆଇଛନ୍, ତ ସେ ନେବାର୍ ଲାଗି, ମାନେ ଯେନ୍ ଯେନ୍ ମାନେ ତାହାକୁ ନେଇଯିବ କହିଛନ୍ କହ ତ, ତାକର୍ଟା ଜୁଗରଉଛନ୍। ତାର୍ ପରେ ଇଟା ଆମର୍ ପୂଜା ଆରମ୍ଭ ହେଲା। ଅଧା କିନି ଆସି ଆସି ପୂଜା କରିକିରି ପଲେଇ ଯାଇଥିଲେ ନ। କେତେ ଜନ୍ ତ ସକାଲୁ ଆସିକିରି ପୂଜା କରିକିରି ପଲେଇ ଯାଏସନ୍, ଆଉ କେତେ ଜନ୍ ବେଲାକେ, ଆଉ କେତେ ଜନ୍ ବେଲହୁକେ ହେଲେ ଆଏସନ୍। ଟାଇମ୍ର ଠିକ୍ ନା ଥାଏ, ଯିଏ ଯେତେବେଲେ ଆସିକିରି ପୂଜା କରିକିରି ଗଲା କହ ତ। ବାକି ଗୁଟେ କଥା ଏଇଟା କି ଗାଁରେ ଯେନେ ମାନେ ମହାରାଜ ମାନେ କଥା ପଢୁଥିସନ୍, ବାକି ସମସ୍ତେ ଯେନ୍ତା ସେ କଥା ପଢୁସନ୍, ସେ ହିସାବେ ପୂଜା କରସନ୍ ଶୁନି ଶୁନି କରି, ତ ସେଟା ଆହୁରି ବଢ଼ିଆ ଲାଗ୍ସି। ହେଲେ ଇନ ହେନ୍ତା ନୁହେଁ ସେ, ଯାର୍ ମନେ ସେ ଆସ୍ଲା ଆଉ ପୂଜା ଉଜା କରିକରି ଗଲା, ଇମାନେ ମାନେ ଅଛନ୍। ହେଲେ ଇନ ବି ହେସି, ହେ ପ୍ରକାରେ କେତେ ଠାନେ ହେସି, ମହାରାଜ ମାନେ କଥା ପଢୁଥିସନ୍, ପୂଜା ହେସି। ହେଲେ ଇଥର ନ କରୋନାର୍ ଚଲତେ ଏନ୍ତା ଜହ ଭିଡ଼ ଭଡ଼ାକା ବିଲକୁଲ ବି ନାଇଁ ହେବା, ନେଲେ ଇନ ବି ବହୁତ୍ ଭିଡ଼ ହେସନ୍। ଆପଣମାନଙ୍କୁ ଦେଖାମି କେଭେ ନର୍ମାଲ୍ ହେଲେ। ତ ଦେଖୁନ୍, ଏଟା ଫୁଲ୍, ବେଲପତର୍ ଯେନ୍ଟା ମାନେ ଆମେ ନେଇଥିଲୁ, ଏଟା ଚଢ଼େଇ ଦେଲୁ। ପହେଲା ପାନି ଢାଲି କରିକିନି ଫୁଲ୍, ଚନ୍ଦନ୍, ସିନ୍ଦୁର୍ ଲଗେଇ କରି ଯେନ୍ ଚୁରକି ମାନେ ଆମେ ନେଇଥିଲୁ ଚଢ଼ାବାର୍ ଲାଗି, ସେଟାକେ ଚଢ଼େଇ ଦେଲୁ। ଆଉ ତାର୍ ପରେ ଯେନ୍ ଚୁଡ଼ି, ବ୍ରତ, ଯେନ୍ ବାହାଟିବାର୍ ଲାଗି ବି, ପିନ୍ଧବାର୍ ଲାଗି ବି ନେଇଛୁ କିନି, ଏଟାକେ ଇହାଦେକା ଚଢ଼େଇ ଦଉଛୁ। ଆଉ ତାର୍ ପରେ କିନି ପ୍ରସାଦ ଚଢ଼େଇ ଦେମୁ। ଗୁଟେ ଦାନା ପ୍ରସାଦ ଚଢ଼େଇ କରି ବାକି ଯେନ୍ ପ୍ରସାଦ ଅଛେ ସେଟାକେ ନେଇକରି ଯିମୁ। ତ ଦେଖୁନ୍, ଇହାଦେକା ଏଟା ଚଢ଼େଇ ଦେଲେ। ଆଉ ତାର୍ ପରେ କିନି ଅଗରବତୀ, ଦିଆ ଇଟା ମାନେ ଦେଖେଇ କରି ଫେର୍ ତାର୍ ପରେ ବେଢ଼ା ବୁଲମା। ତ ଦେଖୁନ୍ ଇହାଦେକା। ତ ବହୁତ ବଢ଼ିଆ ଲାଗ୍ସି ସମସ୍ତେ ଥିଲେ ହେନ୍ତା। ଆହୁରି ମାନେ ପହେଲା ବର୍ଷ ମୁଇଁ ଯାଇଥିଲି ନା, ତ ବହୁତଟେ ଭିଡ଼ ଥିଲେ। ଆଉ 2 ନମ୍ବର ବର୍ଷେ ତ ଲକଡାଉନ୍ ହେଲା, ଆମେ ଘରେ କଲୁ ପୂଜା। ତ ଦେଖୁନ୍, ଇହାଦେକା ଏଟା ଦିଆ ଉଆ ଦେଖେଇ ଦେଲୁ। ମାନେ ଇମାନେ ଦେଖେଇଛନ୍ କହ ତ, ମୁଇଁ ନିହେଁ ଦେଖେ, ମୁଇଁ ଇହାଦେକା ଖାଡ଼ି ମାରୁଛେଁ। ତାର୍ ପରେ ଦେଖୁନ୍, ଜଲେଇ ଦେଲି ମୁଇଁ ଇହାଦେକା। ଆଉ ଏଟା ପୂଜା ଉଜା କରି ନଉଛେଁ। ଆଉ ଇମାନେ ଏଟା ତାକର୍ ଚୁନ୍ଦରୀକେ ସଜବଜ କରୁଛନ୍, ଚୁଡ଼ି ଦୁଇଟା ବାନ୍ଧି କରିକିନି ପିଢ଼ିରେ ବାନ୍ଧବେ। ମୁଇଁ ଇହାଦେ ଏଟା ପୂଜା କରି ନଉଛେଁ। ଘଣ୍ଟିକେ ନେଇକିରି ଯାଇଥିଲି ମୁଇଁ। ସାବିତ୍ରୀ ସତ୍ୟବାନକେ ହେଲେ ନେଇକରି ଆଏସନ୍ ଆଉ ପିଢ଼ି ତଲେ ହିଁ ପୂଜା କରସନ୍। ଯାହାର ଯେନ୍ତା ଇଚ୍ଛା କହ ତ, ମନ୍ ଭରି ପୂଜା କଲେ ହେଲା ଶ୍ରଦ୍ଧା ନେଇକରି। ତାରପରେ ଦେଖୁନ୍, ଏଟା ସବୁ କରିଦେଲୁ ଆଉ ତାରପରେ ପ୍ରସାଦ ଚଢ଼େଇ ଦଉଛୁ ଇହାଦେକା। ପ୍ରସାଦ ଚଢ଼େଇ ଦେଇଛୁ ଗୁଟେ ଦନା ଆଉ ଏଟା ପାନି ଉନି ଛିଟି ଦଉଛୁ। ଫିର୍ ଇହାଦେକା ଦେଖୁନ୍, ଇହାଦେକା ଧାଗା ବାନ୍ଧୁଛୁ ଆମେ ପିଢ଼ିରେ ବେଢ଼ା ବୁଲବାର୍ ଲାଗି। ତ ଆମେ ବୁଲମୁ 21 ଘେ। ତ ଯାର ଯେନ୍ଟା ଇଚ୍ଛା କହ ତ, କିଏ ସାତ ଘେ ବୁଲସି, କିଏ 21 ଘେ, କିଏ 108 ଘେ। ତ ଆମେ 21 ଘେ ବୁଲୁଛୁଁ ଦୀପିକା ସାଙ୍ଗେ, ଉଷାକେ ଛାଡ଼ିକିରି ଆଉ ଜଣେ ଯେନ୍ ଅଛନ୍। ଆଉ ଉଷା କିନି 108 ଘେ ବୁଲଲେ, ଆଉ ଆମେ 21 ଘେ ବୁଲିଛୁଁ। ତ ଇହାଦେକା ଏଇଟା, ତ ଇହାଦେ ଦେଖୁନ୍, ଆମେ ସମସ୍ତେ ବେଢ଼ା ବୁଲି ଦଉଛୁଁ। ଆଉ ଆମେ ତିନି ଜଣ ବୁଲୁଥିଲୁ, ଆମର୍ ସାଙ୍ଗେ ଆଉ ଜଣେ ଆସବେ, ଇହାଦେକା ଚାରି ଜଣ ହେଇକରି ଏଇଟା ବୁଲୁଛୁଁ। ଆଉ ସେ ସାୟଦ୍ ସାତ ଘେ ବୁଲଲେ, ଆଉ ଜଣେ ଯେନ୍ ଇହାଦେକା ଇଆଡ଼େ ଦେ ଲାଲ୍ ଶାଢ଼ୀ ବାଗିଟା ପିନ୍ଧିଛନ୍ ଯେ, ମାନେ ସାତ ଘେ ବୁଲଲେ ବାଗି ଲାଗ୍ସି। ଆମର୍ ତ ଆଘୁ ସଖୀ ଥିଲେ। ତ ଏଇଟା ଦେଖୁନ୍, ଘେ ବୁଲି ଆସିକିରି ହଡ୍ଡାଟେ, ତାପରେ ଫେର୍ ବୁଲି ଆସିକିରି ହଡ୍ଡାଟେ, ମାନେ 7 7 7 21ଟା ତ ହଡ୍ଡା ଆଉ ସୁପାରୀ ଆଉ ହଲ୍ଦି ଯେନ୍ ଆମେ 21ଟା ଆମେ ଧରିଥିଲୁ, ସେଟା 21 ଘେ ହେଲା କହ ତ। 21 ଘେ ବୁଲନୁ ବେଲେ ସେଟା ଗୁଟେ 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 ଡାଲତେ ଲିନୁ। ଘେ ବୁଲଲେ ତାପରେ ଗୁଟେ ଡାଲି ଦିଅ ଦନାଟାକେ, ଆଉ ତାପରେ ଜୁହାର ପାଁ କରିକିରି ଫେର୍ କିନି ଯିବାରେ। ଏନ୍ତା କରି ଆମେ ବେଢ଼ା ବୁଲସୁଁ। ଆପଣମାନେ କେନ୍ତା କରସନ୍ ଯେ କହେବେ। କିଏ କେନ୍ତା ଚନା ବି ଡାଲସନ୍, ଯେନ୍ତା ଉଷା 21ଟା ହଟା ସୁପାରୀ ଧରିଥିଲେ, ତାପରେ କାଣା କହେମି କା, ହଁ, ଚନା ବି ଧରିଥିଲେ ସେ 108 ଘେ ବୁଲଲେ ବେଲେ। ତ ଆମେ ବୁଲି ସାରଲା ପରେ କିନି ସିଆଡ଼କେ କିନି ଆମେ ବ୍ରତ କଥା ଗାଇବାର୍ ଲାଗି କିନି ବସିଗଲୁ। ଆଉ ଉଷା ତ ନାଇଁ ସକିଦିନେ, ସେ 108 ଘେ ବୁଲଲେ ବେଲେ। ତ ସେ କହିଲେ କି ମୁଇଁ ଶୁନୁଛେ କଥାକେ, ତୁମେ ଗାଉଥ କହିଲେ। ତ ଇଟା ଆମେ ବ୍ରତ କଥା ଗାଇବାର୍ ଲାଗି ମୁଇଁ ବସିଗଲି। ଆଉ ଏମାନେ କିନି ଓଡ଼ିଆ ନାଇଁ ବୁଝ, ଏମାନେ ହିନ୍ଦୀର କଥା ପଢ଼ିଥିଲେ ବୁଝିଥିତେ। ହେଲେ ହିନ୍ଦୀରଟା ସେ ଟିକେ ଟିକେ ଇଆଡ଼େ ସିଆଡ଼େ ହେଇଯାଏସି, ହେଥିର୍ଲାଗି କିନି ଓଡ଼ିଆଟା ହିଁ ପଢ଼ସି। ତ ଏମାନେ କହୁଥିଲେ କି ତୁମେ ଓଡ଼ିଆ ପଢ଼ ଆଉ ହାମକୁ କେନ୍ଟା କାଣା ଯେ ବୁଝାବ ବୋଲୁଥିଲେ। ତ ଏଇଟା ମୁଇଁ ଓଡ଼ିଆ କଥା ବ୍ରତ ପଢ଼ୁଥିଲି ଆଉ କେତେବେଲେ ସାବିତ୍ରୀ ବିହା ହେଲେ, କେତେବେଲେ କାଣା କେନ୍ତା, ଏଇଟା ତାହାକୁ ମୁଇଁ ଲରିଆଥି ବୁଝଉଥିଲି ବେଲେ ସେମାନେ ବୁଝି ଯାଉଥିଲେ। ଆଉ ସବୁ କାହାନୀକେ ବି ମାନେ ବୁଝିଗଲେ। ଆଉ ତାର୍ପରେ ଦେଖୁନ୍, ଆମେ ଆରତି କରବାର୍ ଲାଗି ଯାଇଛୁଁ। କଥା ଗାଇ ସାରଲା ପରେ ଆମେ ଶେଷେ ଫିର୍ ଇଟା ଆରତି କରୁଛୁଁ। ତ ଆମେ କିନି, ମାନେ କି ମୁଇଁ କିନି ସେ ପଞ୍ଚପାତ୍ରୀର ଥାଲିକେ କିନି ଛୋଟ୍ଟାକେ ନେବାର୍ ଲାଗି ମୁଇଁ ଭୁଲିଗଲି। ତ ସେଥିର୍ଲାଗି ଉଷା ନେଇଥିଲେ ଏଇଟା ଛୋଟେ ଷ୍ଟିଲ୍ ଥାଲି, ତ ସେଥି ଆମେ ଆରତି କରବାର୍ ଲାଗି ତିଆରି କରିଛୁଁ। ତି ପୂଜା କରିଦଉଛୁଁ। ତ ଫିର୍ ଆରତି କରି ସାରଲା ପରେ ଫିର୍ ତାହା ଜୁହାର ପାହା କରି କରି ଆମେ ଯେନ୍ ଯେନ୍ ସାମାନକେ ଜୁଗରାବାର୍ କଥା, ମାନେ ପୂଜା ସାମାନ ଯେନ୍ ନେଇଥିଲୁ, ଯେନ୍ତା ବ୍ରତ, ଚୁଡ଼ି ଆଉ ପ୍ରସାଦ ଯେନ୍ ରଖିଥିଲୁ ଆମେ, ସବୁକେ ଫିର୍ ନେଇକରି ଜୁଗରେ ଜୁଗା କରି ଫିର୍ ଆଇଲୁ। ତ ଇନକେ କିନି ଆମେ ଶନିବାର ଦିନେ ଦିଆ ବି ଜଲେଇ ଯାଉଥିଲୁ, ହେଲେ ଯେଭୁଲେ ଇ କରୋନା ବିମାରୀ ଚଲଲାନ, ଲକଡାଉନ୍, ଇଟା ଇ ଚକ୍କରରେ କିନି ନାଇଁ ଯାଇ ପାରବାର୍ ନ। हमारे ऑफिस के सब पूजा करवा के आ गए। तू कैसे नहीं बुला रही अपनी बुआ? आ जाओ तो, ऐसा चले। गाड़ी आ रही है। चलो। हमन पूजा करके आत हन। तुमन इस बार शुरू करो पूजा, किसे लागिस जी? बहुत अच्छा लागिस, मन ला शांति मिलिस और मौसम भी बहुत अच्छा कर दिस। हाँ। और बहुत अच्छा लागिस। हाँ। ये दोनों ना इस बार पहली बार किए हैं सावित्री व्रत का, मतलब सावित्री व्रत पहली बार किए हैं ये दोनों, तो अच्छा लगा बोल रहे हैं। लेकिन इस बार कोरोना के चलते तो थोड़ा भीड़ भड़ाका कम था, नहीं जी? हाँ जी। ठीक है, अच्छा लगा ना? हाँ। अब हर साल आएंगे बोलो, मतलब भीड़ भड़ाका रहता है, इस बार तो है नहीं। हाँ, फिर भी अच्छा लगा। हाँ। जा। इसी का है? ये तो कहाँ जाही वो है? अच्छा। हाँ। गाड़ी आ रही, गाड़ी आ रही। ତ ଦେଖୁନ୍, ଇହାଦେକା ମୁଇଁ ଘରକେ ପଲେଇ ଆସ୍ଲି, ଆଉ ଘରକେ ଆସ୍ଲା ପରେ ଯାହାର୍ ଲାଗି ମୁଇଁ ଉପାସ କରିଛେଁ ପତି ପୂଜା, ତ ଇହାଦେକା ଇଟା ପୂଜା କରବାର୍ ତିଆରି କରୁଛେଁ ମୁଇଁ। ତ ଦିଆ ଜଲେଇ ଦଉଛେଁ ପହେଲା, ଆଉ ପାନି ରଖିଛେଁ ସେନୁ, ଗୁରସ୍ ରଖିଛେଁ, ଗୁଟେ ଥାଲି ରଖିଛେଁ, ଦେଖିପାରୁଥିବେ। ତ ସେଥିକିନି ଇହାଦେକା ତାକର୍ ଗୋଡ଼କେ ପହେଲା ଧୁଇଦେମି ପାନି ଆଉ ଗୁରସ୍ ଥି। ତାପରେ ଚନ୍ଦନ ଟିକା, ସିନ୍ଦୁର, ଫୁଲ୍ ଲଗେଇ କରିକିନି ଫିର୍ ଯେନ୍ ଦୁବଲା ଲଟା ଅଛେ ସେଟାକେ ସାତ୍ ଘାଏ ଉତରେଇ ଦେମି। ସେଟା ଉତରେଇ ସାରଲା ପରେ ପ୍ରସାଦ ତାହାକୁ ଦେଇଦେମି ଖାଇବାର୍ ଲାଗି। ଫିର୍ ତାର୍ ପରେ ସେ ମତେ ପାନି ପିଆବେ। ତ ଏନ୍ତା ପ୍ରକାରେ ଆମେ ପତି ପୂଜା କରସୁଁ। ଆପଣମାନେ କେନ୍ତା କରସନ୍ ଯେ ବତାବେ। ଦେଖୁନ୍, ଛୁଆମାନେ ତାପରେ ମାନେ ସମସ୍ତେ ଖାଇସାରଲେ ଆଉ ତାପରେ ଏଇଟା ମୁଇଁ ଫଲ୍ ମୂଲ୍ ଖାଇ ଦଉଛେଁ। ଆଜି ଦିନଟା ଖାନା ଖୁନି ଯେନ୍ତା ରୁଟି ଭାତ୍ କିଛି ହେନ୍ତା ଖାଇବାର୍ ନୁହେଁ, ଫଲ୍ ବଗେରା ଖାଇବାର୍ ଅଛେ, ତ ଏଇଟା ଫଲ୍ ଖାଇ ଦଉଛେଁ ମୁଇଁ। ଆଉ ଜୁସ୍ ପିଇ ସକୁଛୁଁ, ଯେନ୍ତା ଗୁରସ୍ ହେଲା, ଜୁସ୍ ହେଲା, ଲେମ୍ବୁ ପାନି ହେଲା, ଏଇଟା ମାନେ ପିଇବାରେ। ତ ଏଇଟା ଦେଖୁନ୍, ମୁଇଁ ଆମ୍ ଗୁଟେ ଏଇଟା ଜୁସ୍ ବନଉଛେଁ। ଏଇଟା ରାତିର ଟାଇମ୍ ଏ। ରାତି ମୁଇଁ ଜୁସ୍ ପିଇଲି ଆଉ କିଛି ନାଇଁ ଖାଇ। ସକାଲେ ମୁଇଁ ଫଲ୍ ଖାଇଥିଲି ଏଇଟା। ଆଉ ଏଇଟା ଦେଖୁନ୍, ଆମକେ ଛାଚି ଛୁଚା କରି ଦେଇଦେଲି ଇହାଦେ, ଏଇଟା ମିକ୍ସରରେ ଦେଇଦେମା, ତାହାକେ ମୁଇଁ ପିସି ଆନମି। ଟିକେ ବାକି ଚିନି ଦେଇଦେମି ଏଇଥି, କାଏଁ ବେଲେ ପାନି ମିଶାମି ଥଣ୍ଡା ପାନି, ତ ସେଥିର୍ଲାଗି ଟିକେ ଚିନି ଦେଇ ଦଉଛେଁ। ପାନି ନା ମିଶାଲେ ଚିନି ନା ଦେଲେ ବି ହେସି ମିଠା ଆମରେ। ତ ଏନ୍ତା ପ୍ରକାରେ ଆପଣମାନେ ବି ଜୁସ୍ ବନେଇକରି ପିଇ ପାରବେ। ଏଇଟା କାଣା ଝଟପଟରେ ହେଇଯାସି। ଦେଖୁନ୍, ପିସି ଆନଲି ମୁଇଁ, କେତେ ଗାଢ଼ା ହେଇଛେ ଦେଖିପାରୁଥିବେ। ତ ଏଥିରେ ଟିକେ ପାନି ମିଶେଇ ଦଉଛେଁ, ଥଣ୍ଡା ପାନି। ଆଉ ଏଇଟା ନିନି ମାଙ୍କୁ ବି ଗୁଟେ ଗୁଟେ ଗ୍ଲାସ୍ ଦେଲି, ଆଉ ମୁଇଁ ଗୁଟେ ଗ୍ଲାସ୍ ପିଇଲି, ଆଉ ତାପରେ ବି ଟିକେ ପିଇଲେ ଦେଲି। ତ ସମସ୍ତଙ୍କୁ ହେଇଗଲା ଏତ୍କିଟା। ତ ଜୁସ୍ ପିଇଦେଲି, ରାତିର୍ ଖାନା ଏଇଟା ଥିଲା, ଜୁସ୍ ପିଇଲାଟା। ତ ଏନ୍ତି ପ୍ରକାରେ ଆମର୍ ସାବିତ୍ରୀ ବ୍ରତର ଦିନ ହେସି ସାଙ୍ଗମାନେ। ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓଟା ଯେ କହେବେ। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା କହିକିରି। ଆଉ ସମସ୍ତଙ୍କର କୁତିକେ ଟିକେ ଟିକେ ଅଲଗା ହିଁ ହେସି ସାବିତ୍ରୀ ବ୍ରତର ପୂଜାଟା। ତ ଆମର୍ କୁତିକେ ଏନ୍ତା ହେସି। ତ ଯେନ୍ତା ହେଲା ଆପଣମାନଙ୍କୁ ମୁଇଁ ଦେଖାଲି, ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍ଟେ ନିଶ୍ଚୟ କରବେ। ଫିର୍ ଭେଟମା ଆମେ ଆଉ ଗୁଟେ ଭିଡ଼ିଓରେ। ମୂଲରୁ ଶେଷ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ।